ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ମୁଇଁ ଭଲ୍ ଅଛେଁ, ଆଉ ଆଶା କରୁଛେଁ ଆପଣମାନେ ବି ଭଲ୍ ଥିବେ। ଆଉ ଏଟା ମୁଇଁ ଚନା ସିଝଉଛେଁ, ଚନା ଆଉ ଆଲୁ ଦୁଇଟା ନେଇଛେଁ, ଦୁଇଟା ଆଲୁ ଆଉ ଚନା କୁକର୍ରେ ଦେଇକରି ସିଝାମି। ଏଥିରେ ନୁନ୍ ଟିକେ ଦେଇଦେମା ଆଉ ପାଏନ୍ ଦେଇଦେମା ଅଧା ଗ୍ଲାସ୍। ପାଏନ୍ ଅଧା ଗ୍ଲାସ୍ ଦେଇକରି ତାକେ ବସେଇଦେମା କୁକର୍ ଢାପନି ଢାପିକରି। ଏଟା ଦହି ବସାମା। ମୋର୍ ଦହି ସରିଯାଇଛେ, ଦହି ଟିକେ ବସେଇ ଦଉଛେ ମୁଇଁ ଏଟା। ଦହି ବସେଇଦେମା। ଏଟା ଗୁରସ୍କେ ମୁଇଁ ଛାନି ଦଉଛେ ଏଟା, ତାର୍ ସର୍ ଯେନ୍ତା ନି ପଡ଼ବା ଚା ଛନାରେ। ଛାନି ଦେଇକରି ଗୁରସ୍କେ ଟିକେ ଗରମ କରିଦେମା, ଟିକେ ଗରମ, ଯେନ୍ତା କି ନଖ୍ ଉଷୁମ ଯେନ୍ତା ହେବା କହେସନ୍, ନଖ୍ ଉଷୁମ ଯେନ୍ଟାକେ ବଲସନ୍, ଟିକେ ନଖ୍ ଉଷୁମ ହେବା, ଗରମ କରିଦେମା ତାହାକେ। ଆଉ ଚାମଚରେ ଘାଣ୍ଟି ଦେଇଛେଁ ମୁଇଁ, ସବ୍ ଯେନ୍ତା ଗରମ ହେବା। ଗରମ ହେଇଗଲା, ତାକେ ଉତରେଇ ଦେମି ମୁଇଁ। ଆଉ ଆଗର ଦହି ରଖିଥିଲି ମୁଇଁ, ସେ ଦହିକେ ଏଟା ଆଗରୁ ରଖିଥିଲି ଦହି ମୁଇଁ, ଏଥିରେ 2 ଚାମଚ ଦେଇଦେମା ଦହି। ଦହିକେ ଟିକେ ଫେଣ୍ଟି ଦେମା ଭଲସେ। 2 ଚାମଚ ଦହି ଦେଇଦେମା ଏଥିରେ। 2 ଚାମଚ ଦହି ଦେଇକରି ତାକେ ଭଲସେ ଫେଣ୍ଟି ଦେମା, ଯେନ୍ତାକି ଦହି ମିଶିଯିବା ଗୁରସ୍ ଥି। ଭଲସେ ଫେଣ୍ଟି ଦେଇକରି ତାକେ ଢାପି ଦେମା, ଢାପନି ଗୁଟେ ଢାପି ଦେଇକରି ରଖିଦେମା। ଏଟା ମୁଇଁ ଅଟା ଚିଟକୁଛେଁ ପୁରୀ ବନାବାର୍ ଲାଗି। ଏଟା କଢ଼େଇ ବସାଲି, ଚନା ମୋର୍ ସିଝି ଯାଇଛେ। କଢ଼େଇରେ ତେଲ୍ ଦେଲି। ଏଟା ଉଇଲ୍ ଗୁଟେ କାଟିଛେଁ ଆଉ ପାତଲଘଣ୍ଟା ଗୁଟେ। ତେଲ୍ ଗରମ ହେଇଗଲା, ସେଥିରେ ଉଇଲ୍ ଦେଇଦେଲି। ଉଇଲ୍କେ ଭାଜି ଦେମା ଟିକେ ଲାଲ୍ ହେବାର୍ ତକ୍। ଲାଲ୍ ହେବାର୍ ତକ୍ ଉଇଲ୍କେ ଭଲ୍ କରି ଭାଜି ଦେମା। ଲାଲ୍ ହେଇଗଲାନ ଆମର୍ ଉଇଲ୍। ଏଥିରେ 2 ଚାମଚ ମସଲା ଦେଇଦେମା। ମସଲା 2 ଚାମଚ ଆଗରୁ ମୁଇଁ ପେଷ୍ଟ କରିକିରି ଫ୍ରିଜରେ ରଖିଥିଲି। 2 ଚାମଚ ମସଲା ଦେଇଦେମା, ଭଲସେ ଘାଣ୍ଟିଦେମା। ମସଲା ଟିକେ ଲାଲ୍ ହେବାର୍ ତକ୍ ଭାଜିଦେମା। ଲାଲ୍ ହେଇଗଲା ଟିକେ ମସଲା, ଏଥିରେ ହଳଦୀ ଗୁଣ୍ଡ, ମିର୍ଚା ଗୁଣ୍ଡ ଦେଇଦେମା। ଆଉ ଭଲସେ ଘାଣ୍ଟିଦେମା। ମସଲା ଯେନ୍ତା ଆଉ ଟିକେ ଲାଲ୍ ହେଇଯିବା। ଆଉ ଗୋଟେ ସେ ପାତଲଘଣ୍ଟା ଗୁଟେ କାଟିଥିଲି, ସେ ପାତଲଘଣ୍ଟାକେ ଦେଇଦେଲି ସେଥିରେ। ଆଉ ଟିକେ ଯା ନୁନ୍ ଦେଇଦେମା। ଚନାରେ ମୁଇଁ ଆଗରୁ ନୁନ୍ ଦେଇଥିଲି, ଏଥିରେ କମ୍ ଦେମା, ଯେତ୍କି ଲାଗବାର୍ କଥା ଟିକେ। ଆଉ ଭଲସେ ଘାଣ୍ଟିଦେମା। ଘାଣ୍ଟି ଦେଇକରି ଢାପନି ଗୁଟେ ଢାପିଦେମା, ଯେନ୍ତାକି ପାତଲଘଣ୍ଟା ବିଲି ଯିବା। ଦେଖ, ଚନା ସିଝି ଯାଇଛେ ବଢ଼ିଆ ସେ, ତଲ୍ ଆଡ଼େ ଲାଲ୍ ହେଇଗଲାନ ମସଲା। ଚାମଚରେ ମୁଇଁ ପାତଲଘଣ୍ଟାକେ ବିଲେଇ ଦଉଛେଁ ଭଲସେ। ପାତଲଘଣ୍ଟା ବି ବିଲି ଗଲାନ। ମସଲା ବି ଆମର ଲାଲ୍ ହେଇଗଲାନ, ଦେଖୁନ୍। ଟିକେ ଯେ ପାଏନ୍ ଦେଇଦେଲି ମୁଇଁ, ତଲ୍ ଆଡ଼େ ଟିକେ ଲାଲ୍ ହେଇଯାଇଥିଲା ଯେ। ପାଏନ୍ ଦେଇକରି ଭଲସେ ଘାଣ୍ଟି ଦେମା। ତାପରେ ଏଥିରେ ଚନା, ସେ ସିଝିଲା ଚନା, ଆଲୁକେ ଟିକେ ହାତେ ବିଲେଇ ଦେବେ। ହାତେ ଚନା ଆଲୁକେ ଟିକେ ମୁଇଁ ବିଲେଇ ଦେଇଛେଁ ଆଉ ଦେଇଦେଲି ସେଥିରେ, ଆଉ ଭଲସେ ମିଶେଇ ଦେମି। ଆଉ ଟିକେ ଯା ପାଏନ୍ ଦେଇଦେଲି, ଟିକେ ଝୋଲ୍ ରଖବାର୍ ଅଛେ ମତେ। ପାଏନ୍ ଦେଇକିରି ଢାପିଦେମା, ଟିକେ ଯା ଫୁଟବା। ଆଲୁ ଚନା ଆମର୍ ହେଇଗଲା। ଏବେ ଅଟା ପୁରୀ ବେଲବାର୍ ଲାଗି ମୁଇଁ ଗୋଲ୍ ଗୋଲ୍ କରିଦଉଛେଁ ଅଟାକେ। ଯେତ୍କି ପୁରୀ ବେଲବାର୍ କଥା ସେତ୍କିକେ ମୁଇଁ ଗୋଲ୍ ଗୋଲ୍ କରିଦେଇକିରି ବେଲି ଦେମି। ଏବେ ପୁରୀ ବେଲମା। ଏବେ ପୁରୀ ବେଲି ଦେମା। ଏବେ କଢ଼େଇରେ ମୁଇଁ ତେଲ୍ ବସେଇ ଦେଇଥିଲି, ଛାନିଦେମା। ଦେଖୁନ୍, ପୁରୀ ଆମର ବଢ଼ିଆ ଫୁଲି ଯାଉଛେ। ଗୁଟେ ଗୁଟେ କରି ସବୁ ପୁରୀକେ ଛାନିଦେମା। ଗୁରସ୍ ବାଲା ଆସ୍ଲା, ଗୁରସ୍ ବାଲା ଆସ୍ଲା ଯେ ମୁଇଁ ଗୁରସ୍ ନେଇଯାଇଥିଲି, ଆନିକରି ଏଟା ରଖିଦଉଛେଁ ଗୁରସ୍କେ ମୁଇଁ। ଏଟା ପରୀ ବସିଛେ, ତାର୍ ଗୋଡ଼ ଦିଶୁଛେ। ତେଲ୍ କୁହଲି ଗଲା ଟିକେ, ମୁଇଁ ଗୁରସ୍ ଡବା ତାହାକେ ନେଇଦେଲି ରୁକି କରି ତ, ବୋଇଲେ ତେଲ୍ ଟିକେ ଏଟା କୁହଲି ଗଲା। ହେଇଗଲା ଆମର୍ ପୁରୀ ତରକାରୀ, ଚନା ଆଲୁ ତରକାରୀ ଆଉ ପୁରୀ। ଏବେ ଦାଏଲ୍ ବସାମି ମୁଇଁ, ରାହେଡ଼ ଦାଏଲ୍ ଏଟା ବସାମି। ରାହେଡ଼ ଦାଏଲ୍ ବସାମି, କୁକର୍ରେ ଦେଇଦେଲି, ନୁନ୍ ଟିକେ ଦେଇଦେମି, ଆଉ ପାତଲ୍ଘଣ୍ଟା ଫାଲେ ଦେମି, ନୁନ୍ ହଲ୍ଦି ପାତଲ୍ଘଣ୍ଟା ଫାଲେ। ଆଉ କୁକର୍ ଢାପନି ଢାପିଦେଲି, ଆଉ ଦାଏଲ୍ ବସେଇଦେମା। ଦାଏଲ୍ ହେଇଗଲା ଆମର୍, ଦାଏଲ୍ ପରଝିଦେମା। ତେଲ୍ ଦେଲି, ସୁରସୋ ଆଉ ମିର୍ଚା ଗୁଟେ ଦେଇଛେଁ। ଏଥିରେ ହିଙ୍ଗ ଟିକେ ଦେଲି, ହିଙ୍ଗୁ। ହେଇଗଲା ଦାଏଲ୍। ଦାଏଲ୍ ପରଝି ଦଉଛେଁ ମୁଇଁ ଏବେ। ହେଇଗଲା ଆମର୍ ଦାଏଲ୍। ଏବେ ଏଟା ଅଣ୍ଡା ବନାମା। ଅଣ୍ଡା ସିଝେଇଛେଁ ମୁଇଁ, ପାତଲଘଣ୍ଟା ଗୁଟେ କାଟିଛେଁ, ଉଇଲ୍ ଦୁଇଟା, କଞ୍ଚା ମିର୍ଚା ଦୁଇଟା, ଆଉ ଅଦା ଆଉ ଲେସୁନ୍ ଟିକେ ଛେଚିକିରି ଦେମି। ଏଟା କଢ଼େଇ ବସାଲି, ତେଲ୍ ଦେଇଦେଲି ସେଥିରେ। ତେଲ୍ ଗରମ ହେଇଗଲା, ସେଥିରେ ଉଇଲ୍ ଦେଇଦେମା। ଏଟା ବଡ଼ ବଡ଼ ଉଇଲ୍ ଦୁଇଟା, ଆଉ କଞ୍ଚା ମିର୍ଚା ଦୁଇଟା, ଆଉ ଅଦା ଲେସୁନ୍ ଛେଚଲାଟା ସେଥିରେ ଦେଇଦେଲି, ଆଉ ଭାଜିଦେମା ଲାଲ୍ ହେବାର୍ ତକ୍। ସେଥିରେ ହଲ୍ଦି ଟିକେ ଦେଲି ଆଉ ମିର୍ଚା ଗୁଣ୍ଡ ଟିକେ, ଆଉ ଭଲସେ ଘାଣ୍ଟି ଦେମା। ପିଆଜ ବି ଆମର ଭାଜି ହେଇଯାଉଛେ ନ। ସେଥିରେ ସେ ପାତଲଘଣ୍ଟା ଗୁଟେ ଯେନ୍ କାଟଲାଟା ଦେଇଦେମା ସେଥିରେ, ଆଉ ଟିକେ ଯା ନୁନ୍ ଦେଇଦେମା, ଯେତ୍କି ଲାଗ୍ବାର୍ କଥା ଦେଇଦେମା, ଭଲସେ ଘାଣ୍ଟି ଦେମା। ପାତଲଘଣ୍ଟା ଯେନ୍ତା ବିଲି ଯିବା, ନୁନ୍ ଟିକେ ଦେଇଦେଲେ ପାତଲଘଣ୍ଟା ଜଲ୍ଦି ବିଲି ଯାଏସି। ଭଲସେ ଘାଣ୍ଟି ଦେଲି, ଆଉ ଟିକେ ଢାପି ଦେମା। ଏଟା ସେ ଅଣ୍ଡାକେ ମୁଇଁ କାଟି ଦେଇଛେଁ ଚାର୍ ଚାର୍ ଖଣ୍ଡ କରି, ଭଲସେ ଏଟା ଘାଣ୍ଟି ଦେଲି, ପାତଲଘଣ୍ଟା ବିଲି ଯାଉଛେ ନ। ଏବେ ହେଥିରେ ଧନିଆ ପାଉଡ଼ର ଟିକେ ଦେଇଦେମା ଆଉ ଜିରା ପାଉଡ଼ର ଟିକେ। ଏଟା ମୁଇଁ ଧନିଆ ପାଉଡ଼ର ଦେଲି ଆଉ ଏଟା ଜିରା ପାଉଡ଼ର ଦେଲି। ଜିରା ପାଉଡ଼ର ଧନିଆ ପାଉଡ଼ରକେ ମିଶେଇଦେମା। ଆମର୍ ମସଲା ବି ରେଡ଼ି ହେଇଗଲାନ, ତେଲ୍ ବି ଉପରକେ ପଲେଇ ଆସଲାନ। ଏବେ ହେଥିରେ ଅଣ୍ଡାକେ ଦେଇଦେମା। ସବୁ ଅଣ୍ଡାକେ ହେଥିରେ ଦେଇଦେମା ଆଉ ଭଲସେ ମିଶେଇଦେମା। ମସଲା ଯେନ୍ତା ମିଶିଯିବା ଅଣ୍ଡାରେ। ହେଇଗଲା ଆମର୍ ଅଣ୍ଡା, ହେଇଯାଉଛେ ନ। ଏଥିରେ ଏବେ ଗରମ ମସଲା ଟିକେ ଦେଇଦେମା। ଏଟା ମୁଇଁ ଗରମ ମସଲା ଟିକେ ଦେଲି, ଚାମଚେ ଯାଏ। ଗରମ ମସଲା ଦେଇକିରି ମିଶେଇଦେମା ସବୁଆଡ଼େ। ହେଇଗଲା ଆମର୍ ଅଣ୍ଡା। ଏଟା ଆମର୍ ଲଞ୍ଚ ଥାଲି। ଏଟା ଦେଖୁନ୍, ସେ ଦହି ଆମର୍ କେନ୍ତା ବଢ଼ିଆ ବସି ଯାଇଛେ। ଦହି ପୁରା ବଢ଼ିଆ ସେ ବସି ଯାଇଛେ, ମୁଇଁ ଘାଟିକିରି ବି ଦେଖେଇ ଦଉଛେ। ବଢ଼ିଆ ହେଇଛେ ଦହି। ଏନ୍ତା କରି ଦହି ବନାବେ, ବଢ଼ିଆ ହେବା।